ଆପଣମାନଙ୍କୁ ମୋର ଆଉ ଗୋଟେ ନୂଆ ବ୍ଲଗକୁ ସ୍ୱାଗତ କରୁଛି। ମୁଁ ଯାଉଛି, ଆମେ ଖୋର୍ଦ୍ଧା ଆସିଛି, ମୁଁ ଯାଉଛି ଆମର ମହୋତ୍ସବ ବୁଲିବାକୁ। ଇଏ ଦେଖ ମୋ ଝିଅ, ଦେଖିଦିଅ, ଟାଟା କରିଦିଅ ଜଲ୍ଦି, ଟାଟା କର। ନାଇଁ, ସେ ଆଜି ତାର ମୁଡ୍ ନାହିଁ, ସେ କରିବନି। ଏଇଠି ମୋ ଦିଦି, ସିଏ ବି ରେଡି ହେଇସାରିଲାଣି। ଚାଲନ୍ତୁ ଦେଖିବା, ଆଉ ଆମର ଗୋଟେ ଛୋଟ ପୁଅଟେ ଆଉ ତା ମା କଣ କରୁଛନ୍ତି। ବାହାରିବା ପାଇଁ ତାଙ୍କୁ ଲାଗିଲାଣି ସମୟ ପ୍ରାୟ କେତେ ସମୟ। ଏଇ ଦେଖ, ଏଇଠି ମୋ ଭାଇ, ସିଏ ଖାଲି ଡ୍ରାଇଭର ହିସାବରେ ଯିବ, ଆଉ କୌଣସି ତାର କାମ ନାହିଁ। ଇଏ ମାଉସୀ, ସିଏ ଯିବେନି ଆଜି, ଘରେ ଜଗିବେ। क्या बोला तूने? ଆମେ ବାଟରେ ଯାଉ ଯାଉ ପେଟ୍ରୋଲ ସରିଗଲା। ପେଟ୍ରୋଲ ଟାଙ୍କିରେ ପେଟ୍ରୋଲ ପକେଇବାକୁ ଦିଦି ଆଉ ଆମେ ରହିଗଲୁ। ପେଟ୍ରୋଲ ଟାଙ୍କିରେ ଠିଆ ହେଇକି ମୋ ପୁତୁରା କେମିତି ହସୁଛି ଦେଖ। ତାପରେ ମୋ ଝିଅ ମୁଁ ଠିଆ ହେଇଛୁ। ତାପରେ ଯାତ୍ରା ପଳେଇ ଆସିଲେ, ମୋ ଝିଅ ବି ଗାଡ଼ିରେ ବସିଥିଲେ। ମୋ ଝିଅ କେମିତି କାନ୍ଦିଲା, ତାକୁ ପାଖରେ ବସେଇକି ଭିଡ଼ିଓ ବି ବନେଇଦେଲୁ। ଟିକେ ନାକୁ ସେ ଖାଲି କାନ୍ଦିଲା, ଦେଖିଲା, କହିଲା ଗାଡ଼ିରେ ବସିବ, ମୁଁ ବସିଲାନି, କାନ୍ଦୁଥିଲା। ତଥାପି ଆମେ କହିଲୁ ଷ୍ଟାର୍ଟ କର ବୋଲି ଷ୍ଟାର୍ଟ କରିଦେଲୁ। ସେ ଡରି ଡରି ବହୁତ କାନ୍ଦିଲା। ମଜା ଆସିଗଲା ଯାତ୍ରାରେ। ମୋ ଝିଅର ମନ ଖୁସି କରି ଗାଡ଼ିରେ ବସିକି ବୁଲୁଛି, ଟିକେ ଟିକେ ବି କାନ୍ଦି ଦଉଛି। ଯାତ୍ରାରେ ବହୁତ ଗହଳି ଦେଖି ସେ ଭାରି ଖୁସି। क्या बात है सर, क्या बात है सर, क्या बात, ये बात है। अरे सर, क्या बात। ମୋ ଝିଅ ଖେଳି ସାରିଲା, ତାପରେ ଆମେ ପଳେଇ ଆସିଲୁ। ମୁଁ ଚାଟ୍ ଖାଉଛି, ମୋ ଦିଦି ସେଠି ବସିକି ଦୋସା ଖାଉଛି। ଆମେ ମିଶିକି ଖାଉଥିଲୁ ଦୁଇ ଭଉଣୀ ଯାକ। ସେପଟେ ମୋ ମାଉସୀ ଝିଅ ବସିଥିଲା, ଛୋଟ ପୁଅ ବସିଥିଲା, ସବୁ ବସିଥିଲେ। ମୋ ଝିଅକୁ ଟେବୁଲ୍ ଉପରେ ବସେଇ ଦେଇଥିଲୁ ଗୋଟେ ପାମ୍ପଡ଼ ଦେଇକି, ସେ ତାର ପାମ୍ପଡ଼ ଧରି ବସିଥିଲା। କିନ୍ତୁ ଚାଟ୍ଟା ଟେଷ୍ଟ ନଥିଲା। ତା मजा आया और मैं ये जो मजा है, हिंदुस्तान के हर व्यक्ति को देना चाहता हूँ। ତାପରେ ଆମେ ଦୁଇ ଭଉଣୀ ବ୍ରେକ୍ ଡ୍ୟାନ୍ସରେ ବସିଗଲୁ ଖେଳିବା ପାଇଁ। ବ୍ରେକ୍ ଡ୍ୟାନ୍ସରେ ବସିଲା ବେଳେ ଟିକେ ଛୋଟ ସର୍ଟ ଭିଡ଼ିଓଟେ ବନେଇ ଦେଇଥିଲି। ଦେଖନ୍ତୁ, ମୋ ଝିଅ ତଳେ କାନ୍ଦୁଥିଲା, ମୋ ଦିଦି ଧରିକି ଠିଆ ହେଇଥିଲା ଆଉ ମୋ ଦିଦିର ମୋର ଏଠି ବସିଥିଲୁ। ମୋ ଝିଅକୁ ଦିଦି ଧରିଥିଲା, ସେ ବହୁତ କାନ୍ଦୁଥିଲା। ଦେଖ, ପ୍ରବଳ ଲୋକ, ଆମ ଖୋର୍ଦ୍ଧା ମହୋତ୍ସବରେ ପ୍ରବଳ ଗହଳି ହେଇଥିଲା। ଦିଦିର ମୋର ମିଶିକି ଟିକେ ଭିଡ଼ିଓ ବନେଇଦେଲୁ। वीडियो तो बनता है ना, ସେଇଥିପାଇଁ ଟିକେ ବନେଇଦେଲି ଭିଡ଼ିଓ। ଭିଡ଼ିଓ କଲୁ ବସିକି, ଆମେ ଟିକେ ଖେଳିଲୁ। ବହୁତ ଲୋକ। ରାମଦୋଳି ଯାଇଥାନ୍ତୁ, କିନ୍ତୁ ମୁଣ୍ଡ ବିନ୍ଧା। खत्म। बाय बाय, टाटा, गुड बाय, गया।